ସିଏମ୍ କିଷାନଟା ନିଜର୍ ମୋବାଇଲରେ କେନ୍ତା କରି ଅନଲାଇନ୍ ଆପ୍ଲାଏଟା କରିପାରବ, ସେ ବିଷୟରେ ଜାନମା। ସେଥିର୍ଲାଗି ଆମ ଚ୍ୟାନେଲ୍କେ ନୂଆ ଦେଖୁଛ ବୋଲେ ସବସ୍କ୍ରାଇବ୍ କର, ଭିଡ଼ିଓକେ ଲାଇକ୍, ସେୟାର କରବାଟା ନାଇଁ ଭୁଲବ। ପହଲା ତ ଗୁଗଲରେ ସର୍ଚ୍ଚ କରି ପକାବ, ଯେନ୍ଟା କି cmkisanodisha.gov.in। Search କଲା ପରେ ଇ ପେଜ୍କେ ଆସିଯିବ। ଇ ପେଜ୍କେ ଆସି ସାରଲା ପରେ ଇନେ ଫାର୍ମର ରେଜିଷ୍ଟ୍ରେସନ୍ ବୋଲି ଅପସନ୍ଟେ ଅଛେ, ତାର୍ ଉପରେ କ୍ଲିକ୍ କରବ। ଫାର୍ମର ରେଜିଷ୍ଟ୍ରେସନ୍ ଉପରେ କ୍ଲିକ୍ କଲା ପରେ ଇ ପ୍ରକାର ପେଜ୍ ଆସିବ। ଏନେ ଇଣ୍ଟ୍ରୋଡକ୍ସନ୍ ଅଛେ। ତଲକେ ଟିକେ ପଲେଇ ଆସବ, ଦେଖିପାରୁଥିବ ଯେନ୍ମାନେ ଲ୍ୟାଣ୍ଡଲେସ୍, ଯେନ୍ଟା ଭୂମିହୀନରେ କରବ ବୋଲେ ଜବ୍ କାର୍ଡ ଡକୁମେଣ୍ଟ ଲାଗୁଛେ, ଆଉ ଯେନ୍ମାନେ ଚାଷୀ ହିସାବେ କରବ ବୋଲେ ସେମାନକେ ଯେନ୍ଟା କି ପର୍ଚାଟା ଲାଗ୍ବା, ଯେନ୍ଟା କି ROR, ଜମିର ପଟ୍ଟାଟା ଲାଗ୍ବା। ତାପରେ ଇନ୍ ତଲକେ ଆସଲା ପରେ ଇନେ ଡିକ୍ଲାରେସନ୍ ବକ୍ସ ଉପରେ କ୍ଲିକ୍ କରବା ପଡ଼ବା। ବକ୍ସ ଉପରେ କ୍ଲିକ୍ କଲା ପରେ ଇନେ ପ୍ରୋସିଡ୍ ବୋଲିକି ଅପସନ୍ଟେ ରହୁଛେ, ତାର୍ ଉପରେ କ୍ଲିକ୍ କରବ। ତାର୍ ଉପରେ ଯେତେବେଲେ କ୍ଲିକ୍ କରୁଛ, ଇନେ ତ ପହଲା ଏଣ୍ଟର ଆଧାର ନମ୍ବର ଲେଖିଛେ। ପହଲା ଯାର୍ ନାଁରେ ଆପ୍ଲାଏ କରୁଛ ତାକର୍ ଆଧାର ନମ୍ବର ଦେବ। ଆଧାର ନମ୍ବର ଦେଇ ସାରଲା ପରେ ଯେନ୍ କ୍ୟାପଚା କୋଡ୍ ଅଛେ, କ୍ୟାପଚା କୋଡ୍କେ ଇନେ ଫିଲ୍ଅପ୍ କରବ। ତାପରେ ଇନେ ଦେଖିପାରୁଥିବ ଗେଟ୍ OTP, gate OTP ଉପରେ କ୍ଲିକ୍ କରବ। ଯେତେବେଲେ ଗେଟ୍ OTP ଉପରେ କ୍ଲିକ୍ କରବ ବୋଇଲେ ଆଧାର ନମ୍ବର ଯେନ୍ ମୋବାଇଲ ନମ୍ବରଟା ରେଜିଷ୍ଟର ଥିବା, ସେନେକେ ଗୁଟେ OTP ଯିବା, ସେ OTPକେ ଫିଲ୍ଅପ୍ କରବା ପଡ଼ବା। OTP ଉପରେ କ୍ଲିକ୍ କଲା ପରେ ଆଧାର OTP verification ଲାଗି ପ୍ରକାର ଆସିଯିବା। ଆଧାର ନମ୍ବର ଯେନ୍ ମୋବାଇଲ ନମ୍ବରଟା ରେଜିଷ୍ଟର ଥିବା, ସେନେ OTP ଯିବା, ସେ OTPକେ ଇନେ ଫିଲ୍ଅପ୍ କରିଦେବ। ଯେତେବେଲେ ଫିଲ୍ଅପ୍ କରି ସାରବ, ତାପରେ ଇନେ ରହୁଛେ ଯେନ୍ଟା କି ଭେରିଫାଏ ବୋଲିକରି ଅପସନ୍ଟେ, ଭେରିଫାଏ ଉପରେ କ୍ଲିକ୍ କରବ। ଭେରିଫାଏ ଉପରେ କ୍ଲିକ୍ କଲା ପରେ ଇ ପ୍ରକାର ଆସିଯିବା। ଇନେ ତ ପହଲା ଆଧାର ନମ୍ବର ଯେନ୍ଟା ଫିଲ୍ଅପ୍ କରିଦେବ ସେଟା ଶୋ କରବା। ତାପରେ ଇନେ ମୋବାଇଲ ନମ୍ବରଟେ ଦେବ, ନିଜର ମୋବାଇଲ ନମ୍ବର। ମୋବାଇଲ ନମ୍ବର ଦେଇ ସାରଲା ପରେ ଗେଟ୍ ମୋବାଇଲ OTP ଉପରେ କ୍ଲିକ୍ କରବା ପଡ଼ବା। ଯେନ୍ ମୋବାଇଲ ନମ୍ବର ଦେବ ସେନେକେ OTPଟେ ଯିବା, ସେଟା ଫିଲ୍ଅପ୍ କରବା ପଡ଼ବା। OTP ଉପରେ କ୍ଲିକ୍ କରି ସାରଲା ପରେ ସେ ମୋବାଇଲକେ OTP ଯିବା, ମୋବାଇଲ ନମ୍ବର ଯେନ୍ ନମ୍ବରଟା ଦେଇଥିବ ସେ ମୋବାଇଲ ନମ୍ବରକେ ଇନେ OTPକେ ଇନେ ଫିଲ୍ଅପ୍ କରିଦେବ। ସେ OTP fill up କରି ସାରଲା ପରେ ଇନେ ରହୁଛେ ଯେନ୍ଟା କି ଭେରିଫାଏ ବୋଲିକି ଅପସନ୍ଟେ, ଭେରିଫାଏ ଉପରେ କ୍ଲିକ୍ କରବ। ଯେତେବେଲେ ଭେରିଫାଏ ଉପରେ କ୍ଲିକ୍ କରୁଛେ, ଇ ପ୍ରକାର ପେଜଟା ଆସିଯିବା। ଇନେ ଦେଖି ପାରୁଥିବ ଯେନ୍ଟା କି ସ୍ମଲ୍ ଚାଷୀ ଅଛେ, ମିଡ଼ିୟମ୍ ଚାଷୀ ଅଛେ। ଚାଷୀରେ କରୁଛ ବୋଲେ ଇ ଦୁଇଟା ଭିତରୁ ଯେନ୍ଟା ଗୁଟେ ସିଲେକ୍ଟ କରବା ପଡ଼ବା। ଯଦି ଭୂମିହୀନରେ କରବାରେ ଚାହୁଁଛ ବୋଲେ ଇନେ ରହୁଛେ LAH ବୋଲିକରି ଅପସନ୍ଟେ, LAH ଉପରେ କରବ ଯେନ୍ମାନେ ଭୂମିହୀନରେ କରବାର୍ ଲାଗି ଚାହୁଁଛନ୍। ତାପରେ ଇନେ ଅପସନ୍ ରହୁଛେ ରୁରାଲ ବୋଲିକରି ଗ୍ରାମାଞ୍ଚଳ, ତାପରେ ତାର୍ ଉପରେ କ୍ଲିକ୍ କରବ। ତାପରେ ଇନେ ବ୍ୟାଙ୍କ ଆକାଉଣ୍ଟ ସିଡ଼ିଂ ଷ୍ଟାଟସ୍, ଆଧାରରେ ଯେନ୍ ଆକାଉଣ୍ଟଟା ସିଡ଼ିଂ ଅଛେ ସେନେ ଏଖା DBT ହିସାବେ ଏଖା ପଇସାଟା ସିଏମ୍ କିଷାନ ପଡ଼ବା, ସେଥିର୍ଲାଗି ଇନେ ଭେରିଫାଏ ଉପରେ କ୍ଲିକ୍ କରବା ପଡ଼ବା। ଭେରିଫାଏ ଉପରେ ଯେତେବେଲେ କ୍ଲିକ୍ କରୁଛ, ଆଧାରରେ ଯେନ୍ ବ୍ୟାଙ୍କଟା ସିଡ଼ିଂ ଥିବା, DBT link ଥିବା ଆଧାରରେ, ସେଟା ଇନେ ଶୋ କରିଦେବା ଇ ପ୍ରକାରରେ। ତାପରେ ତଲକେ ଆସଲା ପରେ ଇନେ ଦେଖିପାରୁଥିବ ପ୍ରୋସିଡ୍ ବୋଲିକି ଅପସନ୍ଟେ ରହୁଛେ, ପ୍ରୋସିଡ୍ ଉପରେ କ୍ଲିକ୍ କରବ। ପ୍ରୋସିଡ୍ ମାରି ସାରଲା ପରେ ଇ ପ୍ରକାର ଡ୍ୟାସବୋର୍ଡଟା ଆସବା, ଇନେ ସବୁ ଡିଟେଲ୍ସ ଦେଖାବା ଯେନ୍ଟା ଭରିଥିବ। ତାପରେ ଇନେ ନିଜର ଭିଲେଜକେ ସିଲେକ୍ଟ କରବ। ସିଲେକ୍ଟ କରି ସାରଲା ପରେ ଇନେ ଆଧାର ନମ୍ବର, ମୋବାଇଲ ନମ୍ବର, କାର୍ ନାଁରେ ଆପ୍ଲାଏ ତାକର୍ ନାଁ ଦେଖାବା। ତାପରେ ଇନେ ହଜବେଣ୍ଡ, ଫାଦର, ମଦର ଯାର୍ ନାଁ ହଉ ସେଟା ଫିଲ୍ଅପ୍ କରିଦେବ। ଏତେ କରି ସାରଲା ପରେ ତଲକେ ଆସଲା ପରେ ଇନେ ନିଜର କ୍ୟାଟାଗୋରୀ ସିଲେକ୍ଟ କରବ, ଯେନ୍ଟା ହେଇଥିବ OBC, ST, SC, general ଯେନ୍ଟା ହେଇଥିବ। ତାପରେ ଆଧାର ହିସାବେ ଯେନ୍ଟା କି ଆଡ୍ରେସଟା ନେଇଯିବା। ନେଇ ସାରଲା ପରେ ଇନେ ମନରେଗା କାର୍ଡ ଲେଖୁଛେ, ଯେନ୍ଟା କି ଜବ୍ କାର୍ଡଟା ଦେବା ପଡ଼ବା। ଏ ଜବ୍ କାର୍ଡ ନମ୍ବରକେ ଇନେ ଫିଲ୍ଅପ୍ କରବ। ଜବ୍ କାର୍ଡ ନମ୍ବରକେ ଇନେ ଫିଲ୍ଅପ୍ କରିଦେବା ଆଉ ଜବ୍ କାର୍ଡକେ ଇଟା ଯେନ୍ଟା କି 2 MB ଭିତରେ ହେଇଥିବାର ଅଛି, PDF କରି କରି ପ୍ରୋଫାଇଲ ଫାଇଲଟା ଅପଲୋଡ କରବ। ଅପଲୋଡ କରି ସାରଲା ପରେ ବକ୍ସ ଉପରେ କ୍ଲିକ୍ କରି ସବମିଟ୍ ମାରବ। ସବମିଟ୍ ମାରଲା ପରେ ଇ ପ୍ରକାର ଡ୍ୟାସବୋର୍ଡ ଆସବା, "Are you sure?" ତାପରେ ଇନେ "Yes, I am it" ଉପରେ କ୍ଲିକ୍ କରବ। "Yes, I am it" ଉପରେ କ୍ଲିକ୍ କଲା ପରେ ଇ ପ୍ରକାର ଦେଖାବା, ଯେନ୍ଟା କି ରେଜିଷ୍ଟ୍ରେସନ ସକ୍ସେସଫୁଲ ବୋଲିକି ଅପସନ୍ଟା ଆସବା, ଯେନ୍ଟା କି ଓକେ ଅପସନ୍, ଓକେ କରବ। ଓକେ କରି ସାରଲା ପରେ ଇ ପ୍ରକାର ଯେନ୍ଟା କି ରେଜିଷ୍ଟ୍ରେସନ କମ୍ପ୍ଲିଟ ଦେଖାବା, ତାପରେ ଟୋକନ ନମ୍ବରଟା ଦେଖାବା। ଇ ପ୍ରକାର ଯେନ୍ ମାନେ ଭୂମିହୀନରେ ସିଏମ୍ କିଷାନ ଆପ୍ଲାଏ କରବାର୍ ଲାଗି ଚାହୁଁଛ ବୋଲେ ଇ ପ୍ରକାର ପ୍ରୋସେସରେ କରିପାରବ। ଆଉ ଆମ ଚ୍ୟାନେଲକେ ନୂଆ ଦେଖୁଛ ବୋଲେ ସବସ୍କ୍ରାଇବ କର, ଭିଡ଼ିଓକେ ଲାଇକ୍, ସେୟାର କରବାଟା ନାଇଁ ଭୁଲବ। ଇ ପ୍ରକାର ଅପଡେଟ୍ ଆମ ଚ୍ୟାନେଲରେ ସବୁବେଲେ ମିଲୁଥିବା।